ଜୟ କୋଶଲ। ଜୟ କୋଶଲ। ଆଜି ଗୁଟେ ବଡ଼ ଖବର ଆଇଛେ ଆଜ୍ଞା। ଆଜ୍ଞା। ଚିନି ଦର ବଢ଼ିଛେ ଆଉ ପିଆଜ ଦର 50କେ ଛୁଇଁଛେ। କାଣା କହେବେ? ଇଆଡ଼େ ବନ୍ୟା, ଇଆଡ଼େ ଜଲ ସବୁଆଡ଼େ ବନ୍ୟା ହେଇଗଲାନ ବୋଲେ କାଣା କହେବେ ଏଇଥିରେ? ସରକାରକେ ମୁଇଁ ଅନୁରୋଧ କରୁଛେଁ ଭିଡ଼ିଓ ମାଧ୍ୟମରେ ଯେ ଚିନି ମିଲ୍‌କେ, ବିଜୟାନନ୍ଦ ଚିନି କଲ୍ ଦେଗାଁର ପୁନରୁଦ୍ଧାର ପୁଣି କରାଯାଉ। ଆର୍ ଆମର ଓଡ଼ିଶାରେ ଯାହା ବି ଚିନି କଲକାରଖାନା ଅଛେ, ତାହାକେ ସରକାର ଅତି ଶୀଘ୍ର ଏଇ ବର୍ଷ ଚାଲୁ କରୁନ୍। ଆଉ ଚାଷୀମାନେ ଫେନ୍ ଘାଏ କୁସେର୍ ଚାଷ୍ କରବେ, ଆଉ ମିଲ୍‌କେ ନେଲେ ଭଲ୍ ଦୁଇ ପଇସା ରୋଜଗାର ହେଇପାରବା। ଆଉ ପିଆଜ ଚାଷ୍ ଯେନ୍ ହିସାବେ ରେଟ୍ ତାର୍ ମାନେ ବଢୁଛେ, ସେଟା ହର୍ଟିକଲଚରରେ ମିଲୁଛେ ମୁଞ୍ଜି, ଏଟା ଚାଷୀମାନେ କେନ୍ତା କରି ଚାଷୀମାନକୁ ତାର୍ ମାନେ ସ୍ୱାବଲମ୍ବୀ ହେଇପାରବେ, ଆର୍ ଚାଷୀମାନେ କେନ୍ତା କରି ସେ ପିଆଜ ଚାଷ୍ କରବେ, ଆର୍ ତାର୍ ମାନେ ପିଆଜ ରେଟ୍ ଯେନ୍ ରେଟ୍ ବଢିଛେ କମବା, ଚାଷୀମାନକୁ ଦଉନ୍ ଚାଷ୍, ପିଆଜ ଚାଷ୍ ଓଡ଼ିଶାରେ ଟିକେ ଅଧିକା ସଂଖ୍ୟାରେ ହଉ, ମାନେ ପିଆଜ ରେଟ୍ କମବା। ଜୟ କୋଶଲ। ଜୟ କୋଶଲ।